ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଉ ଇଟା ହଉଛେ 6 ନମ୍ବର ଦିନ୍, ଦିନ୍ ବାର ବି ପାସରି ହେଇଯାଉଛେ, ତାମାନେ ଏନ୍ତା ହେସି। ଯଦି କହୁଥିମି ତ ପୁରା ସିରିଏଲ୍ ହିସାବେ ମୁଇଁ ସୋର୍ କରସିଁ, ତାପରେ ପାସରି ହେଇଯାଏସି ନାଇଁ କହେଲେ। ତ ଇଟା ଦେଖୁନ୍, ଏନ୍ତା ଭିଡ଼୍ ଭିତରେ ନେ ମୁଇଁ ଆର୍ ଦିନ୍ ବି ନାଇଁ ସୋର୍ କରବା କି ତାରିଖ ବି ସୋର୍ ନାଇଁ କରବା। ତ ଯେତେ ବି ନୂଆ ପୁରୁଣା ମୋର୍ ଚ୍ୟାନେଲ୍ରେ ଯୁଡ଼ି ହଉଛନ୍, ସମସ୍ତଙ୍କୁ ସ୍ୱାଗତ। ଆଉ ପ୍ଲିଜ୍ ସବସ୍କ୍ରାଇବ୍ କରିଦଉଛନ୍ ଆଉ ଫେର୍ କାଟି ଦଉଛନ୍, ଯେନ୍ଟା କି ମୁଇଁ ତ ଭିଡ଼ିଓ ଦେଖି ନାଇଁ ପାରବାନି ଆପଣମାନଙ୍କର୍। ତ ଟିକେ ଦିନେ ବେଲେ ଅପେକ୍ଷା କରବେ, ଆଉ ସେଟା ମୁଇଁ ତ ବାରମ୍ବାର କହୁଛେଁ, ନାଇଁ ଦେଖିଲେ ମୁଇଁ ଭିଡ଼ିଓ ଫେର୍ କେନ୍ତି ସବସ୍କ୍ରାଇବ୍ କରମି? ତ ହେନ୍ତା ହଉଛେ। ଆର୍ ଇହାଛେନି ଭିଡ଼ିଓ ମୁଇଁ ଟୋଟାଲି ଦେଖି ନାଇଁ ପାରବା। ଯେନ୍ମାନଙ୍କରଟା ଦେଖୁଛେଁ ପୁରୁଣାରୁ, ତାଙ୍କରଟା ମାନେ ମୁଇଁ ଦେଖି ନାଇଁ ପାରବା। ଆଉ ସେମାନେ ଜାନଲେ ନ ଯେ ନାଇଁ, ମୁଇଁ ନାଇଁ ଦେଖିଲେ ବି ସେମାନେ ଦେଖୁଛନ୍ ମୋର୍ ଭିଡ଼ିଓ, ଆରୁ ଫେର୍ ଭଲ୍ ଭଲ୍ କମେଣ୍ଟ ମାନେ ଦଉଛନ୍। ତ ସେଥିର୍ ଲାଗି ବି ଧନ୍ୟବାଦ। ଆଉ ଚାଲୁନ୍ ଆଉ ଭିଡ଼ିଓଟା ଏନୁ ଷ୍ଟାର୍ଟ କରୁଁ। ତ ଇଟା ମୁଇଁ ସକାଲୁ ତାମାନେ ମୋର୍ ଛୁଆମାନେ ଗଲେ ଆର୍ ମୁଇଁ କପଡ଼ା ଲତା ସବୁକେ ଚଉତୁଛେଁ। ଆର୍ କାଣା ହେସି କି ସେମାନେ ଉଠଲେ ନେ, ଉଠବେ ବେଲେ ଲେଖାପଢ଼ା ସବୁ କରସନ୍। ତ ଇଟା ମାନେ ଚଉତିକି ରଖିଥିବ ତ ଫେରି ସେମାନେ ଉଢ଼ିକରି ବସିକରି ଲେଖ୍ବେ ପଢ଼ବେ। ତ ହେନ୍ତା ହଉଛେ। ଆଉ ଇହାଛେନି ଟିକେ ଥଣ୍ଡା ଥଣ୍ଡା ବି ଲାଗଲାନ। ଆଉ ଆଜି ହଉଛେ 6 ନମ୍ବର ଦିନ୍, ଯେନ୍ଟା ଆମେ କାଲ୍‌କେ ଆଁଖ୍ ଛିମୁ। ତ ଆଜି ମୁଇଁ ମୋର୍ କୁଠିଟା ସଫା କରି ଦଉଛେଁ। ଯଦି ସିଆଡ଼କେ ଯିବ ଘର୍ ଦୁଆର୍ ଧୁଇ ବଲେ ମୋର୍ କୁଠିଟା ରହିଯାଏସି। ଆର୍ ମୁଇଁ ଫେର୍ ଗାଁ ଯାଇଥିଲି ନା, ତ ଖଟ୍ ତଲ୍ ତୁଲା ସବୁଆଡ଼େ ଟିକେ ବନ୍ଧା ଚତରା କରି ପକାମି ଆଜି। ଆଉ ହଁ, ଏଇଟା ଦେଖୁନ୍, ଭଏସ୍ ଓଭର୍ ଦେଲା ବେଲେ ମିଲ୍କି ବି ଆସିଛେ। ଆର୍ ଲାଇଟ୍ ଟା ସବୁବେଲେ ଯାଉଛେ ନ ବି, କେତେବେଲେ ତାର୍ ମାନେ ରହେବା ନେ ଓ ଆ ଆ। ତ ହେନ୍ତା ହଉଛେ ଲାଇଟ୍‌ଟା। ଆଉ ମୋର୍ ଛୁଆକେ ବି ଟିକେ ଥଣ୍ଡା ହେଇଯାଇଛେ, ବଡ଼ଟାକେ ଜର୍ ଥଣ୍ଡା ସବୁ ହେଇଯାଇଛେ। ଫେର୍ ବି ସେ ସ୍କୁଲ୍ ଯାଇଛେ। ଆଉ ସ୍କୁଲ୍ ତ ନାଇଁ ଗଲେ ନାଇଁ ହୁଏ ନା, ଦଶହରା ଛୁଟି ହେଇଗଲାନ, 10 ଦିନ୍ 12 ଦିନ୍ ହେଇଗଲାନ। ତ ସେ ସ୍କୁଲ୍ ମାନେ ଗଲେ ସେମାନେ ସମସ୍ତେ। ଆଉ ଏଇଟା ମୋର୍ ଘର୍ ଦୁଆର୍‌କେ ମୁଇଁ ସଫା କରୁଛେଁ। ଆଉ ଏତେବେଲେ ମିଲ୍କି ଇଟା ଇହାଛେନି ଆଇଛେ, ଯେନ୍ଟାକି ମୁଇଁ ସବୁ ମଜା ଘଷା କରିକି ନେ ଶୁଖେଇ ଦେଇଛେଁ। ଆଉ ଇହାଛେନି ସବୁକେ ଭରମି, ସବୁ ପୁଛାପୁଛି ମୋର୍ ସରଲାନ। ଦେଖୁନ୍, ଇଟା ମିଲ୍କି ଆସିଛେ ଆର୍ ମିଲ୍କି ସବୁକେ ରଖୁଥୁସି। ସେ ତାମାନେ କେନ୍ଟା ମୋର୍ ଜିନିଷ୍‌କେ ନେ କାହାକେ ଛିଁ ବି ନାଇଁ ଦିଏ, ଏତେ ତାମାନେ ଜାନୁଥୁସି ଯେ ଟିକ୍‌ଲି ଚେପନା ଯାହା କିଛି ଥିବା ନା କାହାକେ ଛିଁ ନାଇଁ ଦିଏ। ଆଉ ସେ ଆଧ୍ୟାର୍ ସାଙ୍ଗେ ଦୁହି ଲୋକ ମିଶିକିରି ମାଖୁଥିସନ୍। ଆଉ ଇଟା ପଚରଉଛେ ମତେ କି ଆଧ୍ୟା ଦିଦି ସବୁ ପକେଇଦେଲା କାଁ ମା ବୋଲଛେ। ମୁଇଁ ଫିକିଦେଲି ଯାହା ଟିକ୍‌ଲି ବି ଥିଲା। ତ ସେମାନେ ତ ପକେଇ ପକେଇ କରି ସବୁ ଖାଲି ଖରାପ୍ କରିଦେଇଥିଲେ ନ, ତ ସେଟାକେ ମୁଇଁ ଫିକିଦେଲି। ତ କହୁଛେ କି ଆଧ୍ୟା ଦିଦି ପକେଇଦେଲା କାଁ ମା, ଆଉ ଇଟା ଭାଙ୍ଗିଦେଲା କାଁ ମା କହୁଛେ ଯେ ମୁଇଁ ନାଇଁ, ଦିଦି ବି ନାଇଁ ଭାଙ୍ଗି, ମୁଇଁ ଫିକି ଦେଇଛେଁ ବୋଲଛେଁ ତାହାକେ। ତ ସେ ନୁରୁଛେ ଘାଏ ଘାଏ ଆଧ୍ୟାକେ। ଏଇଟା ପଚରଉଛେ ଯାହା କିଛି ଇଟା ଦେଖିଲେ ନାଇଁ, ଆମର୍ କୁଠରୀକେ ଆଇଲେ ବେଶୀ କରି ପଚରଉଛେ। ତ ଇନେ କାଣା କହୁଥିଲେ କି ସେମାନେ ଡ୍ରେସିଂ ଟେବୁଲ୍‌ରେ ମୁହଁ ମୁହାଁ ଦେଖିକରି ନାଇଁ ସବୁ ଜିନିଷ୍‌କେ ତାମାନେ ତାକର୍ ମୁହଁ ଯାକ ସାରା ଲଗେଇ ଦଉଥିଲେ, ଲିପଷ୍ଟିକ୍, ତାପରେ କଜଲ୍, ପାଉଡର୍ ସବୁକେ ଲଗେଇ ଲୁଗା ଦଉଥିଲେ ପୁରା। ତ ସେଥିର୍ଲାଗି ସେ ଇନ୍କେ ଆସ୍ଲେ ହିଁ ପଚରଉଛେ କେନ୍ ଜିନିଷ୍ଟେ କାଣା ହେଲେ। ଆଉ ଆଜି ମୁଇଁ ମୋର୍ କୁଠିଟା ଯଦି ସଫା କରିଦେମି ନା, କାଲ୍‌କେ ଘର୍ ଦୁଆର୍ ଟିକେ ଧୁଇଦେଲେ ବି ପଟବା। ଆଉ ସିଆଡ଼େ ସବୁ ଝରା ଫରା ବି ସରିଛେ। ଆଉ ମୁଇଁ ଦଶହରା ମାସେ ଯେନ୍ ଯାଇଥିଲି, ଏଇଟା ମୋର୍ ଘରଟା ହେନ୍ତା ତାମାନେ ଥିଲା। ଆଉ ସେ 3 ଦିନର୍ ଦିନ ଧୁଆ ଧୁଆ କରିଥିଲି, ପୁଛି ଦେଇଥିଲି ଟିକେ ବାଟୁ ବାଟୁ। ବାକି କପଡ଼ା ତ ସବୁ ଛଡ଼ା ସରିଛେ, ଖାଲି ଡବା ଠବା ମାନେ ଏଇଟା ମୁଇଁ ମାଜି ଦେଇଥିଲି। ଆର୍ ଏଇଟା ମାନେ ବି ମୁଇଁ ମାଜି ପକାସେ, ଯେନ୍ଟା କି ମୋର୍ ଟିକ୍‌ଲି ଚେପନା ରଖ୍ସି ନେ, ସେଟା ମାନେ ବି ମୁଇଁ ମାଜି ପକାସେ। ଆର୍ ମତେ ଭଲ୍ ଲାଗେ ଟିକେ। ଏନ୍ତା ତ 4-5 ଦିନ୍ ଏକା ମାଜ୍‌ସି, ଫେର୍ ବି ଏନ୍ତା ହେଲେ ମୁଇଁ ମାଜି ମୁଜା ପକାସି। ଆଉ ଦେଖୁନ୍, ସବୁ ପନିଆ ପୁନି ସବୁ ମାଜି ଦେଇଛେ, ସେ ଧରିଛେ ଆଉ ଏଇଟା ବସିଛେ ଆର୍ ପଚରଉଛେ ଖାଲି। ଇହାଛିନି ମୋର୍ ଘର୍ ଝରା ଝୁରି ତାମାନେ ପୁଛାପୁଛି ସବୁ ସରଲା, ଆଉ ଟାଇମ୍ ବି ହେଲାନ, 12 ହେଲାନ। ଆଉ ନାନୀ ମାନେ ରାନ୍ଧୁଛନ୍, ଆଉ ସେମାନେ ଆଁଖ୍ ଛି ସାରଲେନ 3 ଦିନେ, ତ ସେମାନେ ରନ୍ଧା ବଢ଼ା କରୁଛନ୍, ପାଠ ପଢ଼ି ଗଲେ। ଆଉ ଆମେ ଛିମୁ, 7 ଦିନେ ଛିମୁ। ଆଉ ଜାତିର୍ ଘରର୍ ଲୁକେ ଆସୁଛନ୍, ଖାଇଲା ଟାଇମ୍‌କେ ତାମାନେ ଡାକି ଗଲେ ଆସୁଛନ୍। ଆଉ ହେତେବେଲେ ଆମେ ଡାକି ଯାଉଛୁଁ। କାଣା ଅଛି କି ତାଙ୍କର୍ ଘର ସମସ୍ତଙ୍କୁ ଜର୍ ଆନୁଛେ, ତ ସେଥିର୍ଲାଗି ସେମାନେ ଆଁଖ୍ ଦେଇଦେଲେ ନାନୀମାନଙ୍କୁ ଗଲେ। ଆର୍ ଯେତେବେଲେ ଖାଏବା ଟାଇମ୍‌ରେ ନେ ଛୁଆ ଗୁଟିକେ ପଠେଇ ଦଉଛନ୍, ଛୁଆମାନେ ଆସିକି ଖାଇକରି ଗଲେ ବି ଚଲସି। ଯେ ବି ହଉ ନାଇଁ ଜାତି ଘରନେ ବସିଥିବାର କଥା ଖାଏଲା ବେଲେ। ତ ଆମର୍ ଇନେ ହେନ୍ତା ହେସି, ତ ଆପଣମାନଙ୍କର୍ ଆଡ଼େ କେନ୍ତା କରସନ୍ ଯେ ବତାବେ। ତ ଆମର୍ ଜାତି ଭାଇ ଉଠଲେ ଏଠି ଉଠସୁଁ, ଆର୍ ଜାତି ଲୋକ୍ ଖାଏଲେ ଏକିରି ଖାଏସୁଁ, ତ ହେନ୍ତା ହେସି। ତ ରନ୍ଧା ବଢ଼ା ତ ନାନୀମାନେ କରିଦଉଛନ୍, ବାକି ସେମାନଙ୍କୁ ଡାକି ଗଲେ 1-1:30 ବଜେ ଆଏସୁଁ, ଛୁଆ ଟିକେ ପଠେଇଦେଲେ ବି ଚଲସି ସେଟା। ଆଉ ଖା ପିଆ କରସୁଁ। ଆଉ ଇହାଛିନ୍ ଦେଖୁନ୍, ମିଲ୍କିଟା ଆଇଛେ। ନାଇଁ ଗାଧି ନାଇଁ ଯାଉ ରେ। ଆଉ କେତେ ବର୍ଷା ହଉଛେ ଆମର୍ ଇନେ ଇହାଛିନି। ତ ଉପରକେ ଫେର୍ କପଡ଼ା ଆନି ଯିବାର୍‌କେ ପଡ଼ଲା, ତ ଦୌଡ଼ି ଦୌଡ଼ି କପଡ଼ା ଆନି ଯିବ। ତଲେ ଥିବ, ଉପରକେ ଯିବ, ପୁରା ଅଥା ହେଇଯିବ। ଆଉ ବର୍ଷା ହେଲେ ବହୁତ ହଇରାଣ ହେବାକେ ପଡ଼୍ସି, ସବୁ ଭିଜି ଯାଇଥିସି, ଯେନ୍ଟା ଟିକେ ଶୁଖେଇକରି ଆସିଥିବ ନି, ସେଟା ଭିଜି ଯାଏସି। ତ କାଣା ହଉଛେ କି ହେଥିନି କପଡ଼ା କଞ୍ଚା, କାଲି ବି ବର୍ଷା ହେଲା, ତ କାଲିର କପଡ଼ା ଯଦି ଉପରକେ ନେବ ତ ସେଟା ଫେର୍ ଆଜି ଟିକେ ଯଦି ଖରା ପାଇବା ବଲେ ସେଟା ଫେର୍ ଭିଜି ଯାଉଛେ। ତ ହେନ୍ତା ହଉଛେ। ତ ଚାଲୁନ୍ ଆଉ ଭିଡ଼ିଓଟା କଣ୍ଟିନ୍ୟୁ କରସୁଁ। ଏ ଦି, କାଁ କରୁଛୁ? ଏଇଟାକେ ଦେଖୁନ୍, ଏନ୍ତା କରୁଛେ। ମୋର୍ କାମ୍ ହିଁ କରି ନାଇଁ ଦେବା, ସବୁ ଡେରି କରିଦେସି ଦେଖୁନ୍। ନାଇଁ ଖେଲୁଥିସି, ଏନ୍ତା କିଛି ହଇରାଣ ନାଇଁ କରେ, ଏନ୍ତା ଖେଲୁଥିସି ନ। ଇ ବାବୁ, କାଣା ଅଛେ ତୋ ନାଁଟା? ମେଥି। ମେଥି ଅଛେ, ମେଥି। ଏ ମିଲ୍କି, ମତେ ନୁରୁଥିଲୁ ତୁଇ? ମତେ ନୁରୁଥିଲୁ? ନୁରୁଥିଲୁ? ଖୁଜୁଥିଲୁ? ମା କାଇଁ ଗଲା ବୋଲୁଥିଲୁ? ବୋଲୁଥିଲୁ? ଯେତେବେଲେ ଗାଁରୁ ଆସିଲେ ନି, ସେ କାହିଁ ପଲେଇଥିଲୁ, କାହିଁ ପଲେଇଥିଲୁ ମା ବୋଲୁଥାଏ। ଆଉ ଛୁଆମାନେ ହେନ୍ତା ଆସୁନ୍, ଚାଲୁନ୍। ଆଉ ଜାଣା ବି ହେବା ମୁଇଁ ଆପଣଙ୍କ ସାଙ୍ଗେ ସେୟାର କର୍ମା। ଗାଁ ଯାଇଥିଲି, ମାମୁଁ ଗାଁ। ତୁଇ ନାଇଁ ଗଲୁ? ମିଲ୍କି ଘରେ ଯିବାର୍ ଲାଗି ବାହାରୁଥିଲେ 6 ତାରିଖ ହେଲେ, କାଣା କରବ? ସେମାନେ ଯାଇ ନାଇଁ ପାରଲେ, ତାର୍ ଦାଦା ଖରାପ ହେଇଗଲେ, ଆଉ ଯାଇ ନାଇଁ ପାରଲେ। ତ ଇଟା ଦେଖୁନ୍, ମିଲ୍କିକେ ଡାକୁଛନ୍ ଗାଧି ଯିବାର୍କେ, ବାକି ସେ ନାଇଁ ବୋଲୁଛେ, ଏଇନା ଖେଲୁଛେ। ସବୁ ଜିନିଷ୍କେ ଥୁଇ ଦେଇଥିଲେ ନ, ବାକି ସବୁ ଜିନିଷ୍କେ ଆନିକରି ସେ ଫେର୍ ଗଦାଲାନ ଖଟେ। ତ ହେନ୍ତା ହେସି ଛୁଆମାନଙ୍କର୍ ଘରେ ନେ, ହେନ୍ତା ହଉଛେ, କେତେ ରଖୁଥିବ, ଫେର୍ ସେମାନେ ଆନିକରି ପକେଇ ଦଉଛନ୍। ଆଉ ଇଟା ଦିନା ଦୁଲାନ ଖାଲି ଏନ୍ତା ଭିଡ଼ିଓ ନ ଆପଣମାନଙ୍କୁ ମୁଇଁ ସେୟାର କରୁଛେଁ, ଯେନ୍ଟା କି ଇହାଚିନେ ଦେଖୁନ୍ ମଲା ମିଲ୍କି ଇଟା ଘରେ ଆର୍ କିଛି ବି କରି ନାଇଁ ହେବାର୍ ନା, ତ ଯେତେ ବି ମୁଇଁ ହଉଛେ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଆଉ ପ୍ଲିଜ୍ ଭିଡ଼ିଓ ଟିକେ ଦେଖୁନ୍ ଆର୍ ସପୋର୍ଟ ବି ଟିକେ କରୁନ୍। ଏତେ ଲୋକର୍ ଭିତରେ ମୁଇଁ ବହୁତ ତାମାନେ ସେନ୍ତାରେ କରୁଛେଁ, ଭିଡ଼ିଓଟା କଷ୍ଟରେ କରୁଛେଁ। ତ ଚାଲୁନ୍, ଇହାଚିନି ଟାଇମ୍ ହେଲାନ, ଇଟା 2:30 ବାଜିଲାନ, 3 ବାଜିଲାନ। ତ ଇଟା ସମସ୍ତଙ୍କର୍ ଭାତ୍ ମାନେ ବଢ଼ା ହେଇଛେ, ନାନୀ ମାନେ ଦଉଛନ୍ ଆଉ ସମସ୍ତେ ବଢ଼ା କୁଢ଼ା କରୁଛନ୍। ତ ଆଜି ଦିନେ ନ, କାଲ୍‌କେ ଫେର୍ ଆମେ ଆଗ୍‌ଛିଲେ ଫେର୍ ରନ୍ଧା ବଢ଼ା ବି ଆମର୍ ଷ୍ଟାର୍ଟ ହେଇଯିବା। ଆଉ 12 ଦିନ୍ ହେଲେ ଯାକେ ତାପରେ ଗଙ୍ଗା ଭୁଜି ହେବା। ତ ଇନ ମୁଇଁ ରଖୁଛେଁ, ଆମେ ଖୁଆ ପିଆ ସରଲା ବେଲେ 5 ବାଜବା। ତ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଭିଡ଼ିଓ ଟିକେ ବି ଯଦି ଭଲ୍ ଲାଗଲା, ଲାଇକ୍ ଟିକେ କରବେ ଆଉ ସେୟାର କରିଦେବେ। ଜୁହାର।